ଜୁହାର, ମୁଇଁ ସସ୍ମିତା, ମୋର୍ SBL Sambalpuri ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆମେ ଘରେ ସମସ୍ତେ ଭଲ୍ ଅଛୁ ମା ସମଲେଇଙ୍କର ଦୟାରୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଆଜି ତ ହଉଛେ ମଙ୍ଗଳବାର, ଆଉ ଏବେ ତ ସକାଲର 7 ହେଲାନ, 7 ବାଜଲାନ। ଆଉ ସକାଲୁ ବର୍ଷା ଆଛିରେ ହେଇ ସାରିଲାନ। ମୁଇଁ ଇହାଦେ ଗାଧି ପାଧି ଆସିକରି ପୁରା ରେଡ଼ି ହେଲିନ, ପୂଜା ପୂଜି କର୍ମା, ଚା ନାସ୍ତା ବନାମା। ନାସ୍ତାରେ ଆଜି ବନବା ଚକୁଲି, ଚକେଲ୍ ହେବା। ତ ଚାଲୁନ୍ ଚକେଲ୍ କର୍ମା, ଆଉ ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ଦେଖୁନ୍ ମୋର୍ ଘର୍ ଏନ୍ତା ଏକା ଥିସିନ, ସବୁଆଡ଼େ କପଡ଼ା ଲତା ଶୁଖା ଶୁଖି ହେଇଛେ। ଦେଖୁନ୍, ବର୍ଷା ଲାଗି ତ ଆଜି ସବୁ ଭିତରେ କପଡ଼ା ଶୁଖେଇଛେଁ, ବେଡସିଟ୍ ପତର୍ ସବୁ କଚା କୁଚି ହେଇଛେ। ପାରା ଦେଖିଲେ, ପାରାମାନେ ବସିଛନ୍। ମୁଇଁ ଯଦି ଟିକେ ରଡ଼ି ନି ଥିତି ବେଲେ ଉଡ଼ି ଯାଇଥିତେ। ତ ଭିତରକେ ପଲେଇ ଆଇଲି ଟିକେ ଆପଣମାନଙ୍କୁ ଦେଖିକରି। ତ ଠିକ୍ ଅଛେ, ମୁଇଁ ତଲକେ ଯାଏସି ଆଉ ପୂଜା ପୂଜି କର୍ମି, ନାସ୍ତା ବନାମି, ତାରପରେ ଫେର୍ କଥାବାର୍ତ୍ତା ହେମା। ଆଗକେ ଦେଖୁନ୍ ଭିଡିଓ। ମୁଇଁ ପୂଜା କରି ସାରିଥିଲିନ, ଯେତେବେଲେ ପୂଜା କରୁଥିଲି ହେତେବେଲେ ଲାଇନ୍ ନାଇଁ ଥାଇ ବେଲେ ସେତେବେଲେ ଭିଡିଓ ଆପଣମାନଙ୍କୁ କରିକରି ନାଇଁ ଦେଇନ। ଇହାଦେ ଯେତେବେଲେ ଲାଇନ୍ ଆସ୍ଲା, ଆପଣମାନଙ୍କୁ ଟିକେ ଦେଖେଇ ନଉଛେଁ, ଦେଖି ନଉନ୍। ଇନ ଦେଖୁନ୍, ମୁଇଁ ଇଟା ଗାଈମାନକୁ ରୁଟି ଦଉଥିଲି ଖାଇବାର୍‌କେ। ରାତିର ଦୁଇପହର୍ ରୁଟି ରହିଯାଇଥିଲା, ବେଲେ ସେଟା ଇଟା ମୁଇଁ ଗାଈମାନକୁ ଖୁଏଇ ନଉଥିଲି। ବେଲେ ଲାଲ୍ ପଟକ ନିକେ ମୁଡ଼୍ ହଲଉଥିଲା, ନାଇଁ ଖାଏ, ନାଇଁ ଖାଇବାର୍ ଲାଗି। ଆଉ ସେ ଆର ପଟକ ନିକେ ସେ ଖାଇନେଲା, ଏ ନାଇଁ ଖାଏଲା, ଖାଲି ମୁଡ଼୍ ହଲଉଥା। ଅଲଗା କାଣା ଖାଇବାର୍ ତାର୍ ଇଚ୍ଛା ଥିଲା କାଏଁ ସେ। ଅଲଗା କାଣା ବେଲେ ନିକେ ସେ ଥିର୍‌ରେ ଦାନା ଦୁନି ଦେସନ୍ କିନି, ବେଲେ ସେଥିରର୍ ଲାଗି ସେ ହେନ୍ତା କରୁଥିଲା, ଆଉ ସେ ରୁଟିକେ ନାଇଁ ବୋଲିକି ମୁଡ଼୍ ହେଟା ହଲଉଥିଲା। ଦେଖୁନ୍, ଆଉ ସେ ଆରଟା ଖାଇନେଲା ରୁଟି। ଆମର୍ ଗାଈମାନକୁ ଦେଖିନଉନ୍। ଦେଖୁନ୍, ଏମାନେ ଏଟା କରୁଛନ୍ ଖତ୍ ଗୁହାଲ୍। ଇଆଡ଼କେ କେନ୍ତା ଅନ୍ଧାର୍ ଦିଶୁଛେ। ଦେଖ, ଆମର୍ ଏମାନେ ଏଟା ଖତ୍ ଗୁହାଲ୍ କରୁଛନ୍ ସଫା, ସବୁ ଖତ ପକଉଛନ୍। ଆମର୍ ଦୁହି ଗାଈ ଥିର ପାଣି ପିଇ ସାଇଲେନ, ଏଥର ଚରି ଯିବାର୍ ଲାଗି ରେଡି। ଥିର ପିଇ ସାଇଲେନ। ନୁହେଁ କହୁଛନ୍, ଥିର ନୁହେଁ ପିଅରେ ହାମା ମାନେ। ବାବୁ କହୁଛେ ଥିର ନୁହେଁ ପିଅନ୍ ବୋଲିକରି। ଦେଖ, ଏଇଟା କରୁଛନ୍ କୁଡ଼ା କୁଡ଼ି, ଫିର୍ ଜଗା ହେବା। କାଣା ଜଗାବ ହୋ? ଶାଗ ଜଗାବେ। ସିଆଡ଼େ ତ ଭାଜି, ଲାଲ୍ ଭାଜି ଆଉ ସାର ଭାଜି ଜଗା ହେଇଛେ। ଇଆଡ଼େ ଫେର୍ ଶାଗ୍ ବୁନବେ। ଇଆଡ଼େ ବି ଭେଣି ଗଛ ଅଛେ। ଦେଖ, ଇଆଡ଼େ ବି ଭେଣି ବାହାରୁଛେ। ଇଟା ଦେଖ, ଆନିଛନ୍ ଛତି, ଇଟା ଘିନି ଆନିଛନ୍ କହ ତ। ଜଙ୍ଗଲ ଅଛେ ବାକି ଜଙ୍ଗଲକେ କିଏ ଯାଉଛେ କି? ଫିର୍ ବି ଯଦି ସେ ବାପା ଘରେ ଗାଏ ଗୁଆ ଚରେଇ ଗଲେ ନିକେଁ, ପାଏଲେ ଆନସନ୍। ବାକି ଇଟା ଘିନି ଆନିଛନ୍। ବହୁତ ରେଟ୍ ହେଇଛେ ପୁରା, ନା କହନ। ଇ ଛତିକେ ବି କେତେ ଦାମ୍ ଦେବ ଆର୍ ଘିନିକରି ଖାଏବ। ଇଟା 50 ଟଙ୍କା କି କେତେ ଦେଇଛନ୍ ମତେ ଲାଗୁଛେ, 50 ଟଙ୍କା ମତେ ଲାଗୁଛେ, ଅଧା କେଜିକେ 50 ଟଙ୍କା ମତେ ଲାଗୁଛେ। ଘିନିକରି ଆନିଛନ୍। ଦେଖ, ଆଜି କତ କର୍ମା ଛତି ଭଜା, ଆଉ ଚୁଲ୍ହି ତ ଭାତ୍ ବସିଛେ। ଚୁଲ୍ହି ଭାତ୍ ବସିଛେ, ଗୁଟେ ଆଡ଼େ ଭାତ୍ ବସେଇଛେଁ, ଆଉ ଗୁଟେ ଆଡ଼େ ଦାଏଲ୍ ହେଲାନ, ଦାଏଲ୍ ପରଜି ପୁଜା କରି ରଖିନେଲିନ। ଆଜି ଜଲ୍ଦି ରନ୍ଧା ବଢ଼ା ଟିକେ ଜଲ୍ଦି କରି ନଉଛେଁ, ନାଇଁ ତ ସୁସ୍ତା ହେଇକି ରାନ୍ଧବ ବେଲେ ନିକେ ପୁରା 12 ବାଜି ଯାଉଛି। କାଲି ତ ପୁରା 12 ବାଜିଗଲା ରାନ୍ଧବାଟା। ବର୍ଷା ବି ଭୁରି ଭୁରି ପକଉଛି, ଥଣ୍ଡା ଥଣ୍ଡା ପବନ ମାରୁଛି, ଭଲ୍ ଲାଗୁଛି। ଶୀତ୍ ଶୀତ୍ ବି ଟିକେ କରୁଛି। ଆଜି ସକାଲୁ ବର୍ଷା ହଉଛି କହନ୍ ତ ଭୁରି ଭୁରି। ତ ଚାଲୁନ୍ ଛତି ଭାଜ୍ମା, ଆଗକେ ଦେଖୁନ୍ ଭିଡିଓ। ଭାତ୍ ଦାଏଲ୍ ହେଇ ସାରିଲାନ, ଆଉ ଇଟା ଦେଖ, ସେ ଛତିକେ ମୁଇଁ ଇଟା ବସେଇଛେଁ। ଛତିରେ ତ ପାଏନ୍ ବାହାରସି କେତେଟେ ପହେଲା। ଇଟା ଦେଖ, ଲାଲ୍ ଲାଲ୍ଟା ମିର୍ଚା ଦେଇଛେଁ, ଟିକେ ରାଗ୍ ରାଗ୍ କରୁଥିବା କିନି ବୋଇଲେ ପୁରା ଭଲ୍ ଲାଗ୍ସି। ମତେ ତ ଭଲ୍ ଲାଗ୍ସି ରାଗ୍, ମୁଇଁ ମିର୍ଚା ଖାଏସି କହନ୍ ତ। ମତେ ରାଗ୍ ରାଗ୍ କଲେ ମତେ ଭଲ୍ ଲାଗ୍ସି ବୋଇଲେ ଇଟା ମିର୍ଚା ଦେଇଛେଁ, ଦୁଇଟା ତିନିଟା ଦେଇଛେଁ। ତ ଠିକ୍ ଅଛେ, ଭାଜି ଭୁଜା ସାରସି ଆଉ ଫେର୍ ଆପଣମାନଙ୍କୁ ଦେଖାମି। ଇଟା ଦେଖ, 12 ବାଜିଥିଲାନ, ବାପା ଇଟା ଗାଏ ଚରେଇ କରି ଆଇଥିଲେନ, ଗାଏମାନେ ଆସିଥିଲେନ, ଇଟା ବାନ୍ଧୁଥିଲେ ବେଲେ ଆପଣମାନଙ୍କୁ ମୁଇଁ ଟିକେ ଦେଖେଇ ନେଇଛେଁ। ଆମର୍ ଗାଈମାନେ ଦେଖ, ଗାଧି ପାଧି କରି ପୁରା ସଫା। ବାପା ସବୁଦିନ ଗାଈମାନଙ୍କୁ କେନାଲ୍ରେ ଗୁଧାସନ୍ ଆଉ ଆନସନ୍ ଘରକେ। ବାବୁକେ ଦେଖ, ଶୁଇଛେ ଇଟା। ଅଙ୍ଗନବାଡ଼ିନୁ ଆସିକରି ଖାଇ ଖୁଆ କରି ସେ ଶୁଇଛେ। ତ ଚାଲୁନ୍, ଆମେ ଟିକେ କଥାବାର୍ତ୍ତା ହେଇନେମା। ସକାଲେ ତ କେତେ ବର୍ଷା, ଭୁରି ଭୁରି ବର୍ଷା ହଉଥିଲା, पर ଇହାଦେ ନିକେ ଖରା ପୁରା ନାଇଁ କହନ, ପୁରା ଖରା ଠି ଠି ପୁରା କରୁଛେ। ପୁରା କେତେ ଖରା କରୁଛେ, ଦେଖେଇ ନଉଛେ ଆପଣମାନଙ୍କୁ, ଟିକେ ଦେଖିବେ। ଦେଖୁନ୍ କେନ୍ତା ଖରା କରୁଛେ ଯେ। ମୋର୍ କପଡ଼ା ତା ଯେନ୍ ଭିତରେ ଶୁଖେଇଥିଲି, ସେ ଭିତରେ ଶୁଖିଗଲା, ସେଟା ବାହାରକେ ଆନବାକେ ନାଇଁ ପଡ଼ଲା। ଆଉ ବେଲାନୁ ଖରା କରୁଛେ। ଆଉ ଇହାଦେ ମୁଇଁ ଖାଇଲି, ବାବୁକେ ଶୁଆଲି, ଶୁଇ ସାରିଲା ପରେ ମୁଇଁ ଖାଇଲି, ତଲକି ଗଲି, ଖାଇ ଖୁଆ କରି ଆସଲି। ମୁଇଁ ଆପଣମାନଙ୍କୁ ଛତିନୁ ଆଉ ନାଇଁ ଦେଖିନ। ଫୋନ୍ ଆସଲା ବେଲେ ମୁଇଁ କଥା ହେଇ ବସଲି ବେଲେ ନିକେ, ଆଉ ଛତି ପାସରି ନେଲି ଭିଡିଓ କରବାଟା ବେଲେ ଆଉ ନାଇଁ ଦେଖିନ। ଛତି ଭାଜିଥିଲି, ଜହ୍ନି ଭାଜିଥିଲି, ଆଉ ଫିର୍ ସେ ବାବା ନିକେ ଗାଏ ଚରେଇ କରି ଆସଲା ବେଲକେ ନିକେ ଫିର୍ କଲମୁ ଶାଗ୍ କହେସନ୍ ନିକେ, ହଁ, ହେଟା ଆନିଥିଲେ ବେଲେ ନିକେ ସେଟା ଫିର୍ ଖଡିଲି। ଆଉ ତ ଚାଲୁନ୍, ବେଶୀ ଲମ୍ବା ଭିଡିଓ ନାଇଁ କରୁଁ। ତ ଚାଲୁନ୍, ଭିଡିଓକେ ଇନ ଏଣ୍ଡ କର୍ମା। ଆମର୍ ଗାଈମାନଙ୍କୁ ମୁଇଁ କେନ୍ତା ରୁଟି ଖୋଉଛେଁ ଦେଖିବେ। ଗାଈମାନଙ୍କର ଭିଡିଓ ଯଦି ଭଲ୍ ଲାଗ୍ବା ତ ପ୍ଲିଜ୍ ଲାଇକ୍ ଗୁଟେ ଗୁଟେ କରିନେବେ, ଲାଇକ୍ ଆଉ ସେୟାର କରିନେବେ। ଆଉ ଯେନ୍ମାନେ ମୋର୍ ଭିଡିଓ ଥି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ଆପଣମାନଙ୍କର ନିକେ ମୋର୍ ଯେନ୍ ବି ମୁଇଁ ଭିଡିଓ ଛାଡ଼ମି, ନୋଟିଫିକେସନ୍ ପହଞ୍ଚିଯିବା। ଆଉ ବହୁତଟେ ଅଛନ୍, ସମସ୍ତେ ଭିଡିଓ ଦେଖୁଛନ୍, ହେଲେ ସବସ୍କ୍ରାଇବ୍ ନାଇଁ କରବାର୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ତ ଠିକ୍ ଅଛେ, ରଖୁଛେଁ, ଫିର୍ କାଲି ନେକ୍ସଟ ଭିଡିଓ ଆନିକରି ଆସ୍ମି।